Hello everyone, welcome and welcome back to my YouTube channel. କେନ୍ତା ଅଛ ସମସ୍ତେ? ମୁଇଁ ଫାଇନାଲି ଘର୍ ଆସି ସାରିଛେଁ। 24 କି 25 ତାରିଖରୁ ଛୁଟି ହେବା, ବାକି ମୁଇଁ ଟିକେ ଜଲ୍ଦି ପଲେଇ ଆଇଲିନ ଘରକେ। କାଣା କରବ, ପିକନିକ୍ ସରଲା ଯେନ୍ତା ତ ପଲେଇ ଆଇଲି ଘରକେ, ଆର୍ କାଣା। ଆଜି ଫେର୍ ଗୁଟେ ଭୁଜି କରି ଯାଉଛେଁ, ଆରୁ ମୁଇଁ ଗାଁକେ ଆସିଛେଁ, ଆରୁ ଇ ଆମର୍ ଘର୍ ପାଖେ ଦାଦା ଗୁଟେ ଟିଉସନ୍ ପଢ଼ାସନ୍ ତ, ତାଙ୍କର୍ ଟିଉସନ୍ ଛୁଆମାନକୁ ପିକନିକ୍ ନଉଥିଲେ ବେଲେ ମୁଇଁ କହିଲି କି ମୁଇଁ ବି ଭୁଜି କରି ଯିମି ତମର୍ ସାଙ୍ଗେ। ମୁଇଁ ବି ତାଙ୍କର୍ ସାଙ୍ଗେ ଟିକେ ଛୁଆ ହେଇଦେଲି, ଆର୍ ଆଜି ଟିକେ ଯାଉଛେଁ ମୁଇଁ ଭୁଜି କରି। ନାନୀ ମାନେ ବି ଯାଇଛନ୍ ଗୁଟେ ଦୁଇଟା, ମୋର୍ ସାଙ୍ଗ ଗୁଟେ, ମୁଇଁ, ନାନୀ ଗୁଟେ, ଆର୍ ସେ ଦାଦା ଆରୁ ଛୁଆମାନେ। ହେନକେ ଯାଇକିନା କଥା ଲାଗୁଛେଁ, ଆରୁ ଦେଖବ ଗାଁରେ ଛୁଆମାନେ କେନ୍ତା କରି ଭୁଜି କରସନ୍ ଯେ। ଖୋଲା କି କେନକେ ଗୁଟେ ଭୁଜି କରି ଯାଉଛେଁ, ହେଁ, ଦେଖାମି ଅଟୋ। କେନେ ଅଛନ୍ ଯେ ଏକଲା ଆସୁଛେଁ ମୁଇଁ, ସଭେ ପଲାଲେନ। ଯେ ମାନେ କେନ୍ ଖୋଲା, କେନ୍ ଡୁଲି ଭିତର୍ ଭିତର୍ ଆଡ଼େ ଆଇଛନ୍, ବନ୍ଧ ବୁନ୍ଦା ଡେଗି ଡୁଗା କରି ସଭେ ପଲେଇ ଆଇଥିଲେ ନା। ମୁଇଁ କହିଲି ଟିକେ ପଛେ ଯିମି ବୋଲିକରି, ମୁଇଁ ତ ଦେଖବାର୍ ନାଇଁ, ଆର୍ ଇଆଡ଼େ ଆଇଛେଁ ଏକଲା। ତାପରେ ଇମାନେ ମତେ ଡାଇରେକ୍ସନ୍ ବତଉଛନ୍ କି ଇଆଡ଼େ ଆ, ସିଆଡ଼େ ଆ। ଏତ୍କି ଦୂର୍ କେ ଆଇଛନ୍ ଭାଇ, ଦେଖ କେନ୍ତା ଜାଗା। ଇଆଡ଼େ ସିଆଡ଼େ କିନ୍ଦରୁଛେଁ ଯେ ମୁଇଁ ଆସି ନି ପାରବାର୍। ଆରୁ ହଇରାଣ ହେଇଗଲିନ ପୁରା, କେନ୍ ଆଡ଼େ ଡାଇରେକ୍ସନ୍ ବୋଲିକରି। କେନ୍ ଆଡ଼ୁ ଯିବାରଟା? ହେଁ? ହଁ। ଦେଖ କେନ୍ତା କେତେ ଦୂର୍ ହେ। ମାରବେ ମତେ ମାନେ। ଇ ଧାନ୍ ନେଲା ପରେ କିନି ଧାନ୍ କୁଲଜିସନ୍ ଛୁଆମାନେ। ଧାନ୍ କୁଲଜିଛ କିଏ କିଏ ଟିକେ କହେବ? କେନ୍ତା ଜାଗାରେ ପ୍ରଭୁ। କୁଲେଇ କୁଲା ଦେଲେ ନା ମୋର୍ 10 କିଲୋମିଟର ଦୂର ଡାକଲେ। ଏ ବୁଆ ଗୋ। ହେ ପାଖେ ବୋଲୁଥିଲେ, ମୁଇଁ ହାଫ୍ ପ୍ୟାଣ୍ଟ ନିକର୍ ଗୁଟେ ପିନ୍ଧି କରି ଏତ୍କି ଦୂର ବୋଲୁଥିଲେ। ମୁଇଁ କାଁ ଜାନିଛେଁ ଯେ ଜିନ୍ସ ପିନ୍ଧି କରି ଆଇଛେଁ। ମତେ କିଛି ରାନ୍ଧି ଆସେ ନାଇଁ, ଆଲୁ ଭାଜି ଜାନସି ଖାଲି। ବୋଲେ ଜାନୁଥିମି ମେ ବି ଯେ ନାଇଁ ବନାବାର୍ କେବେ। ଜୋସି ପ୍ରଫେସନାଲ ରାନ୍ଧବା ଲୋକ୍ ଗୁଟେ, ରାନ୍ଧନିଆ। ମୁଇଁ କେନ୍ ଜାନସି ହୋ, ତୁମେ ବି କମ୍ କମ୍। ଇନ ଦାଲ୍ ରାନ୍ଧା ଯାଉଛି। ଦାଲ୍ ଗାଇଛି। ଛୁଆମାନେ ଇନକେ ଆସିକରି ପାଠ୍ ପଢୁଛନ୍। ଦେଖ, ଡୁଲି ଭିତରେ ଗାଁ ମାନକୁ ଏନ୍ତା କରି ଭୁଜି କରାଯାଏସି। ଏ କେନ କଟକୁଇଲି ଗଛ ଅଛେ? ଏଟା ଖୁଜି ଯିମା ତ, ଇଆଡ଼େ ଜଙ୍ଗଲ ମାନକୁ ଥିସି ନ ସବୁଆଡ଼େ। ହଁ, ହଁ, ଖୁଜି ଯିମୁ। ଯିମା ହୋ ଗଟକ, ହେନ ଯେନକେ ଗଲ ଭଲ ବି ମିଲବା। ଏ ଛୁଆ ମାନେ ଇଆଡ଼େ ସିଆଡ଼େ ନାଇଁ ବୁଲ। ଏ ମନା କର ହୋ, ଇଆଡ଼େ ସିଆଡ଼େ ଜଙ୍ଗଲ ଏରିଆ। ଏ ବସ। ଏ ବସ। ଇନେ ବସିକରି ଖେଲ। ଏ ତୋର ବାପା ମନା କରିଥିଲେ ସାଇକେଲ। ହେ ଦେଖ, ସାଇକେଲ ରଖ ବୋଲ ହତାକେ। ସାଇକେଲ ରଖ, ଏ। ଆସୁ। ଆସୁ। ସାଇକେଲ ରଖ ନା। ଆମେ ଯାଉଛୁ କୋଠ କୋଇଲି ତୁଲି। କୋଠ କୋଇଲି କେନ ଅଛେ ଯେ ଖୁଜି ଖୁଜି ବୁଲୁଛୁ। ଗାଁ ମାନକୁ ଇଟା ତ ମଜା। କୋଠ କୋଇଲି, ଚାର୍ ଫାର୍ ଆର୍ କାଁ କାଁଟା ସବୁ ଖୁଜି ବୁଲ। କାଇଛୁ ହୋ? ଇଟା ତ କୋଠ କୋଇଲି ଗଛ ହା ଦେ ଇଟା। କାଇଛି କୋଠ କୋଇଲି ନାଇଁ ନ ଯେ। ସେମାନେ କେନ ଗୁଟେ କଞ୍ଚା ଅଛେ ହା ଦେ, ଗୁଟେ ଦୁଇଟା ହେଇଛେ। ମିଲଲା, ମିଲଲା। କାଇଛି ତ ସେ ଯେ ପାଚି ଥିଲେ କାନ ହୋ। ହା ଦେ, ହା ଦେ, ଅଛି, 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 ଅଛି। କେତେରେ ଅଛି ହୋ? ତୁଲୁ, ତୁଲୁ। କେତେ ଦିନ ପରେ ଖାଉଛୁ। ଏନ୍ତା। କ୍ରିକେଟ ଖେଲୁଛନ୍ ଏନକେ ଆସିକରି ବି, ଆର୍ କ୍ରିକେଟ ବଲ୍ ଇନକେ ଢୁକି ଯାଉଛି ପୁରା। ଖାନା ଇନକେ ପଡ଼ି ପୁଡ଼ା ଯାଉଛି। ଏ, ଚଟନି ପତର କାଟଲୁ କାଁ? ଧୁଇଲୁ କି ନାଇଁ? ବାଲ୍ଟି ଢାପିଛନ୍ ଗାଇସ୍, ଢାପବାର୍ ଲାଗି କିଛି ନାଇଁ ମିଲଲା। ରାହୁଲ ଆମକୁ ଫୁକି ଦେବେ କା? ହାଡ଼ ଉଡଲା। ହେମାନେ ଭୁଜି କରି ଆଇଛନ୍, ହେମାନଙ୍କର ଲାଗି ଆମେ ଆଇଛୁ। ସେମାନେ ହିଁ ଖେଲୁଛନ୍। ଆରୁ ଯୁଗାଡ଼ କେନ୍ତା କରାହେଇଛେ ଦେଖ। ଗୁଟା ଲେସୁନ୍ ଦେଇ ଦେଇଛନ୍ ଦେଖ ତ। ହଁ, ଦେଖୁନ୍ ତ, ଟେଷ୍ଟ ଆଏସି। ଓ ମାଇ ଗଡ୍। ଗୁଟା ଲେସୁନ୍ ଦେଲେ ଟେଷ୍ଟ ହିଁ ନାଇଁ ଆସେ, ଲେସୁନ୍‌ର ଭିତର ଟେଷ୍ଟ କେନ୍ ଆଡ଼ୁ ଆଏବା? ମସଲା। ସ୍ୱାହା ହେଇଯାଉ। ତମେ ହେ ପତର୍ ଧରୁଛ ଯେ ତମେ ଆକ୍ଚୁଆଲି କପଡ଼ା ଆନବା କଥା। ଚଲ୍ ବା, ପତର୍ ଧରଲେ ବି କିଛି ନାଇଁ ହେବା। ଲଟକି ଧର ଭଲସେ, ଲଟକି। ଓକେ। ଛାଡ଼ ଭାଇ। ମାଂସ। କେତେ ଭାତ ରାନ୍ଧିଛନ୍ ରେ ବୁଆ। ଯିଏ ବାଢ଼ଲା, ଯିଏ କାଞ୍ଜା ଜାନା କଲା, ସେମାନେ ଦାର ଖାଉଛନ୍। ସରିଗଲା, ସରିଗଲା ବୋଲେ ଭାତ ତୁନ୍ ନାଇଁ ସରି, ଦନା ଖଲି, ଦନା ସରିଗଲା। ଆ ଦେଖ, ଦହି ବୁନ୍ଦି ଆମର ଥାଲି ଦେଖି ଦେଖି ଚମକି ପଡ଼ିବେ। ଦହି ବୁନ୍ଦି ତା ଖଲି କେନ ଅଛି? ନୁନ୍ ଟିକେ ଲଗାମା ଦି। ମୋଟା ଝୋଟା ସବୁ। ନୁନ୍ ଲଗା ଦି। ଲଗାବା, ମୁଇଁ ଜାନେ। ତୁଇ ଲଗା। ଟେଷ୍ଟ ନାଇଁ। ମୁଇଁ ଜାନେ କେତେ କାମ ଅଛି। କାମରେ ଗରମ ହେଇଯାଏ। ରାଗ କରବା ଦେଖ ନ। ଖଟା ଇଆଡ଼େ ଆନି ପଲେଇ ଖାଇବେ। ଏ ତୁଇ ଦନା। ବର୍ଷା କୁଟି ଦେଲା। ଏ ହେ, କାଣା ଖାଇ ଦେଲା। ଏ ବର୍ଷା ହେଲା ରେ, ମାଂସ ଦେବ। କତେ ଜି? ଭାତ ଆନି କିଛି ନଉନ। ଖରାପ ହେଇଯାଉଛେ। ଏ ଆମେ ଖାଇନି ପାରୁ ଆମର ଦହି ବୁନ୍ଦି। ଏତେ ଭିଡିଓ ବନାବୁ ଆଉ ଖା। ହସି ବି ନାଇଁ ପାରେ। ଯେତେବେଲେ କୁଟୁ କୁଇଲି ତୁଲାଟା ନାଇଁ ଖାଇବା ତାଲି। ଅଛେ ତାଲି। ଏ ଚିନି ଖାଇମୁ। ଫଟୋ ଫିଟା ଦୁଇଟା ଉଠାମୁ। ଆଉ ଯିମୁ। ହେମନ୍ତ ପଲାଲେ। ଆମେ ଯାଉଛେ ରେ। ଗାଇଜ୍, ଆମେ ଯାଉଛୁ ନା ଘରକେ। ସମସ୍ତେ ପଲାଲେ।